ନମସ୍କାର ସାଙ୍ଗମାନେ, ଆପଣମାନକେ ମୋର ଆଉ ଗୁଟେ ନୂଆ ଭିଡିଓରେ ସ୍ୱାଗତ। ଆଉ ଇ ଭିଡିଓ ହଉଛେ 29 ଜାନୁଆରୀର 2026। ଆଜି ଥିଲା ବଡ଼ ଏକାଦଶୀ, ତ ଆମେ ଦୁଇ ହଜବେଣ୍ଡ ୱାଇଫ୍ କରିଥିଲୁ ଉପାସ। ଏବେ ରାତି ଟାଇମ୍ରେ ଇଟା ସାବୁଦାନା ଉପମା ବନଉଛେଁ। ସକାଲେ ଫଲାହାର କରି କରି ଆମେ ରହିଯାଏସୁଁ, ହେଲେ ରାତି ଟାଇମ୍ରେ କିଛି ଟିକେ ନେଇ ଖାଇଲେ ମୁଇଁ ରହି ନେଇ ପାରେ। ଆଉ ଉପାସ କରି କରି ଭୋକ୍ ଲାଗୁଛେ ବଲି ବଲି ଶୁଇବ ବଲି ଭଲ୍ ନାଇଁ ସେ, ଶାନ୍ତିରେ ଶୁଇବାରଟା ହିଁ ଭଲ୍ ଏ। ମୁଇଁ ସାବୁଦାନା ପୁରୀ ବନାହେ, ପୁରୀ ଅପେକ୍ଷା ଉପମା ବହୁତ ଭଲ୍ ଲାଗ୍ସି। ଇଟା ନୁନ୍ ବାଲା ଉପମା, ଚିନି ତାପରେ ପକେଇଦେବି ଅଲଗା ଟିକେ କରି କରି। ମକେ ନୁନ୍ ବାଲା ଭଲ୍ ଲାଗ୍ସି ଆଉ ମୋର୍ ହଜବେଣ୍ଡକେ ଭଲ୍ ଲାଗ୍ସି ଚିନି ବାଲା। ଆଉ ଆମେ କାଲ୍‌କେ ଯାଉଛୁଁ ଖରିଆର, ନୂଆ ମାର ଉଦ୍ୟାପନ ଅଛେ। ସେ ଏକାଦଶୀ କରିଥିଲେ, ତ 5 ବର୍ଷ ନା କେତେ କଲେ, ମୁଇଁ ତ ହେଟା ଠିକ୍ ସେ ନେଇ କହିପାରେ। ଉଦ୍ୟାପନ ଥିଲା, ତ ସବୁ ଲୋକ୍ ମିଶିକରି ଗୁଟେ ପାଖେ ଉଦ୍ୟାପନ ଦେସନ୍। ଆଉ କାଲ୍‌କେ ଭୋଜି ଦଉଛନ୍, ତ ଯିଏ ଯାର୍ ରିଲେଟିଭ୍‌କେ ଡାକିକରି ସେ ଭୋଗ୍ ଖୁଆସନ୍। ତ ଆମେ ଭୋଗ୍ ଖାଇବାର୍ ଲାଗି କାଲ୍‌କେ ଫିର୍ ଖରିଆର ସକାଲୁ ବାହାରମୁ। ଆଜି ଏକାଦଶୀ ଥିଲା ଯେ ନେଇ ଯାଇନା, ଉପାସ ଦିନ ଯିବାର୍ ଲାଗି ବି ଭଲ୍ ନାଇଁ ଲାଗେ। ତ ଚାଲନ୍, କାଲି ଖରିଆରେ କାଣା ସବୁ କରିଛେଁ, ସବୁ ସେୟାର କରିଛେଁ, ଦେଖାବି। ଆମେ ଖରିଆର ପହଞ୍ଚି ସାରଲୁ ନା, ଆରୁ ଇଟା ପୁରୀ ଛାନା ଛୁନି ଚାଲିଛେ। ଆମେ ଆସିଛୁଁ ଯେ ପୁରୀ ବନଉଛନ୍ ନେ ସେ। ଇଟା ନୂଆ ମା ବାଲଭୋଗ ଦେବେ, ଛୁଆ ମନକେ ଦେବେ। ଯେ ବଡ଼ ଲୋକ୍ ବି ଖେଇ ଦଉଛୁ ନା, ଆଜି ନୂଆ ମାର ଉଦ୍ୟାପନ। ଆମେ ସତ୍ କହି କରି ବି କମ୍ ଇଟା ଭ୍ୟୁ ପଛେ ଆସୁ, ବାକି ସତ୍ କହେବାରଟେ। ଇଟା ତ ବୁଆ ସେ ମଡେଲ ଚୁଇଲେ ଭଲେ ଥା। ଜଲବାର ନି ନା ଭଲସେ। ମଡେଲ ଚୁଇଲ୍ ନେ ଗୁଟେ ଇଟା ଜଲେଇଛେ ଜୁଇ। ଇଟା ମୋର୍ ବର ଇନେ ବସିଛନ୍, ବେବି ହେନେ ବେଲି ଦଉଛେ। କେନ୍ତା କରି? ହେନ୍ତା ମୋବାଇଲକେ ଧରବ। ଇଟା କାଣା ହେଲା ଯେ ଆମକେ ପୁରୀ ବନାବା କାଜେ ପଡୁଛି। ଇଟା ଦେଖବା କାଜେ ଭିଡିଓକେ ଲାଷ୍ଟ ତକ୍ ଦେଖ ବଲବ। ହେନ୍ତି ବଲବି। ଇଟା କାଣା ହେଲା ଯେ ଆମକେ ପୁରୀ ବନାବାକେ ପଡୁଛେ। ଜାନବାର୍ ଲାଗି ଭିଡିଓ ଲାଷ୍ଟ ତକ୍ ଦେଖ, ଏନ୍ତା କହବି ପରେ ଆକାଶ ଶିଖେଇ କରି ଯାଉଛେ। ହଁ, ଆରୁ ପୁରୀ ବନାବାର୍ ଲାଗି ଶିଖୋ ଆପ୍ ଡାଉନଲୋଡ୍ କର ପରେ। ଆକାଶ କହୁଛେ ଇଟା। ଭିଡିଓ ଭାଇରାଲ ହେବା ପରେ। ଇଟା ଆମର ଆଭାସୁ, ସେ ପୁରୀ ବେବି ବେଲି ଦେଲେ ସେ ଆନିକରି ଇନେ ରଖୁଛେ। ତାକେ ଭଲ୍ ଲାଗ୍ସି ବାବୁ? ହେଁ? ସତ୍ କଥା ନା। ଇ କୁଲାକେ ତ ଛାଣି ନି ଯା, ତୁ ହେ କୁଲାକେ ଛାଣି ଦେତୁ ରେ ବାବୁ। ଗୁଟେ ଗୁଟେ କିନା। ଆଭାସ? ହଁ, ହେଟା ବେଟି ନେ। ନେ ଉଲ। ନେ ଉଲ ନା ଗୋ, ଥୋ ନା, ଥୋ ନା। ଏଟା ଶୁଖାଟା ଯିବ। ଶୁଖିଯିବା ଏଟା। ଇଟା ପୁରୀ ଆର୍ ଖିରି କରିକିନି ମକେ ଦେଇଛନ୍ ଖାଇବାର୍ ଲାଗି। ଆର୍ ଚାପା। ଇଟା ଏନ୍ତା କରି ପୁରୀ ବେଲା ହଉଛେ। ଏଇ ତିନ୍ ତିନ୍ଟା ଗୁଟେ ସାଙ୍ଗେ ହଉଛେ। ଇଟା ଇତକି ବେଲି ସାରଲା ନା। ମୋର୍ ଧନ, ମୋର୍ ଧନ, ଇଟା ମୋର୍ ଧନ, ଦେଖ, ମୋର୍ ଧନକେ ଦେଖ, ସେ ବି ବନଉଛେ, ମୋର୍ ଧନ। ମୋର୍ ଧନ କେନ୍ତା ଜାନିଛେ, ଇଟା ଆଭାସୁ ଇଟା। ଆଉ ଇଟା ଦେଖନ୍, ଆମେ ଭୋଗ୍ ଖାଇବାର୍ ଲାଗି ଆସିଗଲୁ ନା ଖରିଆର ବଡ଼ଦଧି ବାଭନ ମନ୍ଦିର। ଗୁଡି ଆଉ ମୁଇଁ ପାଖେ ପାଖେ ବସିଛୁଁ। ଆଉ ସବୁ ଆସିଛନ୍, ଯିଏ ଯାର୍ ରିଲେଟିଭ୍ ମନକେ ଡାକିଛନ୍। ତ ପ୍ରାୟ ଆମର୍ ପଡ଼ାର ସବୁ ଇଟା ବ୍ରାହ୍ମଣ, ଗଉର ଆଉ ପାଇକ୍ ମାନେ ଏଖା ସବୁ ଅଛନ୍। ବସ ନା ଗୋ। ହଁ, ବସ। ଇ ଲୋକ ରାଉଣ୍ଡ କରି ବସ। ମୋର ବାଟ। ଜାଗା କେନ୍ତା ଦିଶଛେ? ବଢ଼ିଆ ଦିଶଛେ। ବଢ଼ିଆ ଦିଶଛେ। ଆମର ବାବୁ କାହିଁ ଗଲା? ସବୁ ଭଲ୍ ଲାଗୁଛେ, ଖଟା ଖୁବ୍ ବଢ଼ିଆ ଲାଗୁଛେ ନା? ପାଏସ୍ ତ ନେଇ ଆନଲୁ ନା ଗୋ ଆମେ। ଆମର ବାବୁ ଥିଲେ ପେନ୍ ପୁନା ଆନ୍ ଦେତା କିନି ଆମକେ। ହସରୁଛୁ ଯେ। କେନ୍ ବୋଲୁଛେ ଆମକୁ? ଚାଡ଼ି କରବା। ରଜନିଆ ପା କେନ୍ତା ଖଉଛେ ମସ୍ତ ବସଲା ଆରୁ ରେ ବୁଆ। ପଛେ ଆସଲା ଆରୁ। ଏଟା ଭାତ ନି, ଭୋଗ ନି କରିଦଉଛି, ଭାତ ନେସି। ବିରାଟ ଏଇଟା ହେନ୍ତିନି। ଆଉ ଇଟା ଖରିଆରର ଗୁଟେ ଡେଲି ନିଡ୍ସ ଦୁକାନ ଆସିଛୁଁ। ଆଗରୁ ଇଟା ହୋଟେଲ ଥିଲା। କିଏ କିଏ ଜାଣିଛ ଇ ଦୁକାନକେ ବୋଲେ କମେଣ୍ଟ କରବ, କେନ୍ ଦୁକାନ ଏ ଯେ। ଆଉ ପ୍ରାୟ ଆମେ ଇ ହୋଟେଲକେ ଦୋସା ଖାଇବାର୍ ଲାଗି ଆସିଛୁଁ ସାଙ୍ଗମାନଙ୍କର ସାଙ୍ଗେ ମିଶିକରି। ଏବେ ବାବୁ ଚକୋଲେଟ୍ କେତେଟା ନେଇକରି ଯିବା, ମିଠା ମୁଠି ଧରିକରି ଆମେ ପଲାମୁ। ଆଜିର ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ, ଫଲୋ କରିଦେବେ। ଆଉ ଯେନ୍ମାନେ ଖରିଆରରେ ଅଛନ୍, କମେଣ୍ଟରେ ଜଣାବେ। ଯାହାକେ ଗିଫ୍ଟ ଦେବାର ଅଛି ବୋଲେ ଏନ୍ତା ଚକୋଲେଟ୍ ମାନେ ନେଲେ ଭଲ୍। ଇଟା କେତେ ଟଙ୍କା ହେଇଥିବା ଇଟା? ଦେଖ। 110 ଟଙ୍କା। 150 ଟଙ୍କା। ଏଇଟା ତ, ଏଇଟା ହେନ ଅଲଗା ଚକୋଲେଟ୍ ଦେଖିନି କେଁ? ଏଇଟା ସବୁ ଗିଫ୍ଟେଡ୍ ବାଲା ଏ। ଆଜି ଆମର୍ ଘରକେ ପାର୍ସଲ ଆସିଛେ, ଆଉ ଇଟା ଲେଗିସ୍ ପ୍ୟାଣ୍ଟ ମାନେ। ଇଟା ମୁଇଁ ଏଖା ମଙ୍ଗେଇଥିଲି, କିଏ ନେଇ ପଠେଇବି। ପାର୍ସଲ ଆଜି ପହଞ୍ଚିଲା ଘରକେ। ଇଟା ଚାରଟା ଲେଗିସ୍ ପ୍ୟାଣ୍ଟ ଲଲିତାର ଲାଗି ଏଖା, ଡେଲି ୟୁଜ୍ କରବା ସେ। ଆଉ ଇଟା ଡ୍ରେସ୍ ମାନେ ତାର ଲାଗି। ଇଟା ମୁଇଁ ଛଅଟା ବାଲା ଅର୍ଡ଼ର କରିଥିଲି, ଆଉ ତିନିଟା ଆସିଛେ, ରିଟର୍ନ କରବାକେ ପଡ଼ବା। ତିନିଟା ଦେଇଦେଇଛେ ଭୁଲ୍ ନେ। ମୁଇଁ ଛଅଟା ମଙ୍ଗେଇଥିଲି, ଚାରଟା ପ୍ୟାଣ୍ଟ ମଙ୍ଗେଇଥିଲି ଆଉ ଛଅଟା ଡ୍ରେସ୍ ମଙ୍ଗେଇ ଦେଇଥିଲି, ବାକି ଆସିଛେ କମ୍। ତ ରିଟର୍ନ କରବି। ଏନ୍ତା ପ୍ୟାକିଂ ମାନେ କରିଦେସନ୍ ଯେ ମୁସ୍କିଲ ହେଇଯାଏସି। ଭଲ୍ ଲାଗୁଛେ ବାକି ଡ୍ରେସ୍ ମାନେ, ଡେଲି ୟୁଜ୍ କରବା ଇଟା। ଆର ଥରେ ବି, ଗଲା ବର୍ଷ ବି ଛଅଟା ମଗେଇ ଦେଇଥିଲି ଯେ 6-7 ମାସ, ହଁ, ବର୍ଷେ ପଲେଇ ଯାଉଛେ ନା ତାର୍ ଲାଗି ଲେଗିସ୍ ଆଉ ଏନ୍ତାଟା ସେଟ୍ ମଗେଇଦେଲେ ସୁବିଧା ହଉଛେ। ଏବେ ଏନ୍ତା ଟାଇପ୍ର ମିଲୁଛେ ଯେ ସିଲାବାରଟା ଖୁବ୍ କଦରିଆ ଲାଗୁଛେ ନା ଏବେ। ତ କେନ୍ତା ଲାଗଲା ଲଲିତାର ଡ୍ରେସ୍ କହେବେ, ବାକି ରିଟର୍ନ କରବି, କମ୍ ଆସିଛେ। ମୁଇଁ ଛଅଟାର ପଇସା ଦେଇଛେଁ, ଆର୍ ଆସ୍ଲା ବେଲେ ତିନିଟା ଆସିଛେ।